ମା ସମଲେଇ, ଜୟ କୋଶଲ। ଫିର୍ ଥରେ ମୋର୍ ନୂଆ ରୋଷ୍ଟ ଭିଡିଓ ଥି ତମମାନଙ୍କର ସ୍ୱାଗତ କରୁଛେଁ। ଆଜି ଆମର୍ ଲଭ୍ ପରୀକ୍ଷା ରିଜଲ୍ଟ ବାହାରି ଗଲାନ। କିଏ କିଏ ପାସ୍ କରୁଛତ୍, କିଏ କିଏ ଫେଲ୍ କରୁଛତ୍, ଚାଲ ଟିକେ ଦେଖମା। चलिए शुरू करते हैं। ପହେଲା ତ ନମସ୍କାର, ଆପଣଙ୍କର ଶୁଭ ନାମ ଟିକେ କହେବେ? ଦୀପାଞ୍ଜଳି ଦାସ। ତମେ ଏକେ ସେ କଳାକାର ଯେ କି ରାବଣ କେ ରାମ ବୋଲୁଛ ଆର୍ ରାମ କେ ରାବଣ ବୋଲୁଛ। मेरे जज्बात का कत्ल हुआ है। ଘର ଚଟିଆ। ଏତ୍କି ବରସ୍ ଖଟବାର୍ ମୋର୍ କେଭେ ସବୁବେଲେ ବାଟା ନାଇଁ ହୁଏ। ସବୁବେଲେ ଦୁହି ଲୋକର୍ ଭିତରେ ଅଶାନ୍ତି ଲାଗିଥାଏ। କାଣା ତମକେ ଅଶାନ୍ତି ଲାଗିଥିଲା? ଇବେ ତମକେ ଶାନ୍ତି ମିଲଲା କେଁ? କେତେବେଲେ ଦୁହି ଲୋକର୍ ବିଶ୍ୱାସ ନାଇଁ ଥାଏ। କାଣା ତମକେ ବିଶ୍ୱାସ ନାଇଁ ଥାଏ କେଁ? ହେତର୍ ଲାଗି ତମର ମୁନୁଷ କାଠର ଚଷମା ପିନ୍ଧବା, ନାଇଁ ଦିଖ ତମର ଚଳଚ୍ଚିତ୍ର ବୋଲି କରି। बच गया साला। ଛୁଆମାନେ ବି ମା ବାପାର ଝଗଡ଼ା ଅଶାନ୍ତି ଦେଖିକିରି ତାପନେ ବହୁତ କାନ୍ଦ। ତମର ଛୁଆମାନେ ତମକେ ଦେଖିକରି ସେମାନେ କାନ୍ଦୁଥିଲେ, ଆର୍ ତମେ କାଁ ବୋଲୁଛ, ମୋକେ ବି ଦୁଃଖ ଲାଗୁଥିଲା। ତମକେ କାଏଁ ଯେ ଦୁଃଖ ନି ଲାଗବା? ତମେ ତାକର ମା ଏ। ଇବେ ତମେ ଯେନ୍ ଲୁକଲୁକାନି ଖେଲୁଛ, ସେମାନେ କାନ୍ଦୁଛତ୍ କି ହସୁଛତ୍? କାନ୍ଦୁଛତ୍ କି ହସୁଛତ୍? काम आदरणीय और काम मादरणीय। ଆରୁ ତାକର୍ ମନ୍ ବି ଖରାପ୍ ହୁଏ, ପଢ଼ାକେ କେତେବେଲେ ଧ୍ୟାନ୍ ନାଇଁ ପାରୁଥି, ଝଗଡ଼ା ଦେଖି ଦେଖି କରି। ହଏ, ଇବେ ତମର ଛୁଆମାନେ ଫାର୍ଷ୍ଟ ଡିଭିଜନ ଏକା ମାରବେ। ତମେ ଯେନ୍ କବିତା ଲେଖି ଦି କରି ଗଲ ସାରା ଜୀବନ ଲାଗି, ସେ କବିତା ଯିଏ ବି ପଢ଼ବା, ଖାଲି ଫାର୍ଷ୍ଟ ଡିଭିଜନ ଉପରେ, ଫାର୍ଷ୍ଟ ଡିଭିଜନ ଉପରେ ପାସ୍ ହବା। ବିଶ୍ୱାସ ଆର୍ ଅବିଶ୍ୱାସ ଉପରେ ତମେ ଖୁବ୍ କଥା କହୁଛ, କାଁ ହେଲା ତମକେ ବିଶ୍ୱାସ ନାଇଁ କରୁଥି, ଆମର ଅଡିଏନ୍ସ ମାନକେ ଟିକେ କହିଦିଅ। ବାହାର୍ ସାଇଡ୍‌କେ ଗଲେ ତ ପାଞ୍ଚ ଲୋକର୍ ସାଙ୍ଗେ ମିଶବାର୍‌କେ ପଡ଼୍ସି, ତ କାହାର୍ ସାଙ୍ଗେ କଥା ବଦେ ଲାଗଲେ ବି ସେଟା ତାକର୍ ଅବିଶ୍ୱାସ ବାହାରେ। ଆରେ ମ୍ୟାଡମ୍, ଯେନ୍ ବି ଲୋକର୍ ସାଙ୍ଗେ କଥା ହଉଛେ ବେଲେ ସେ କେବେ ବି ସରି ନାଇଁ ଯାଏ, ଲେକିନ୍ ଗୋଟେ ଲିମିଟ୍ ଥିସି, ଲେଡିଜର ବି ଲିମିଟ୍ ଥିସି ଆର୍ ପୁରୁଷର ବି ଲିମିଟ୍ ଥିସି। ଯଦି ଲିମିଟ୍ ପାର୍ କରିଦେଲ ବେଲେ ତମେ ଜାଣିଛ ଆର୍ କାଣା କହେବି ତା। କେଭେ ମୋର୍ ବାବଦରେ କେଭେ ମୁଇଁ କିଛି ତାକର୍ ବନ୍ଦଲା ନ ହଉ କି ବିରମାଲ ନ ହଉ, କେଭେ ମୁଇଁ ହେନ୍ତା ଘରକେ କିଛି ବାଧା ନାଇଁ ଆନି ମୋର୍ ବାବଦରେ। ତମେ ଗୋଟେ ଚାଲାକ ଖିଲାଡ଼ି ବଲନୁ, ହେଥିର୍ ଲାଗି ତ ବିଚରା ପେନ୍ କେ ଗୁରସ୍ ଭାବୁଥିଲା। ଯଦି କିଛି ସ୍ନେହ ମମତା କି ନିଜର୍ ପତ୍ନୀକେ ଯଦି ବିଶ୍ୱାସ କରଲେ, ଏତ୍କି ଅଶାନ୍ତି ଘରେ ନାଇଁ ହେତା, ଛୁଆମାନେ ବି ଖୁସିରେ ରହେତେ, ଶାନ୍ତିରେ ରହେତେ, ତାକର୍ ପଢ଼ାରେ ବି ମନ୍ ଧ୍ୟାନ୍ ଲାଗତା। ପହେଲା ତ ତମର୍ ନିଜର୍ ଭୁଲ୍ କେ ଲୁକାବା ଲାଗି ତମର୍ ଛୁଆମାନକେ ମଝିଥି ନେଇ ଆନ। ଇଟା କାଣା? ପଢ଼ବାଟା ଡିଷ୍ଟର୍ବ ହଉଥିଲା, ମାଇଣ୍ଡ ଡିଷ୍ଟର୍ବ ହଉଥିଲା, ସବୁବେଲେ କାନ୍ଦୁଥିଲେ। ଯଦି ତମର୍ ଦିମାଗ ହେତ୍କି ଥିତା ବେଲେ ତମେ 2-3 ବଜେ ରାତି ତମେ ଫେରାର ନାଇଁ ହେଇଥିତ। ତମର୍ ଏତ୍କି ଅର୍ଜେଣ୍ଟ ଥିଲା କେଁ ପରୀକ୍ଷା ଦେବାର୍ ଲାଗି? ସବୁବେଲେ ପିଟା ମରା। ସରକାର ତ ବହୁତ ସୁବିଧା ଦେଇ ଦେଇଛେ, ତମେ ହେଥିରେ ଫାଇଦା ଉଠେଇ ନାଇଁ ପାରଲ? ନାଇଁ, ନାଇଁ, ତମେ ହେଥିରେ ସୁବିଧା ବି ଉଠେଇଥିଲ ପର୍ ଲାଗୁଛେ। ଭାବଲି କିଛି ବଡ଼ ନିଷ୍ପତ୍ତି ନେଲେ ସଂସାର ଜୀବନ କିଛି ଉନ୍ନତି ହେବା ବୋଲି ଭାବଲି। ତ ମହିଳା କମିଶନକେ ଗଲି, ସେନ ଲେଖା ପଢ଼ା ବି ଦୁହି ଲୋକ କଲୁ। ତ ମହିଳା କମିଶନକେ ଗଲି, ସେନ ଲେଖା ପଢ଼ା ବି ଦୁହି ଲୋକ କଲୁ। କାର ଆବାଜ ଏ, ମୋକେ ଛନ କହ ତ, ଯେ କି ସଁ ସା ସଁ ସା କରୁଛେ। ଇଟା ତମେ କେତେ ବଜେ ରାତି ଭିଡିଓ ସୁଟିଂ କରୁଛ? ସେ ଭିଡିଓ ସୁଟିଂ କରୁ ବି ଶୋଉଛେ କି ଭିଡିଓ ସୁଟିଂ କରୁଛେ ଯେ ତାର ସଁ ସା ଥି ମୋର୍ ଦିମାଗ ଖରାପ ହେଇଗଲାନ। ଯଦି ତାର ନାକେ ପେଟ୍ରୋଲ ରୋକି ଦେଇକରି ମାଚିସ୍ ମାରିଦେବାର କଥା। ଏନ୍ତା ଝଗଡ଼ା ନା ଲାଗୁଁ ବୋଲିକରି ଆର୍ ସମସ୍ତଙ୍କର ମତାମତରେ ମୁଇଁ ଫେରି ଆସ୍ଲି ବନ୍ଦଲାକେ। ବନ୍ଦଲାକେ ଆସ୍ଲି, ଫିର୍ ଭି ଆମର୍ ଭିତରେ କେଭେ ଖୁସ୍ ନାଇଁ ହେଇପାରଥି, ସବୁବେଲେ ଲାଗିଥାଏ ଆମେ ଝଗଡ଼ା। ହଏ ବୋ ହଏ, ତମର୍ ଘରେ ଝଗଡ଼ା ଲାଗୁଥିଲା, ଆମେ ମାନି ନେସୁଁ। 1 ମିନିଟ୍ ଲାଗି ନାଇଁ, 10 ମିନିଟ୍, ଏକ୍ଚୁଆଲି ତମର୍ ଘରେ ଝଗଡ଼ା ଲାଗୁଥିଲା। ତମେ ଯେନ୍ କଥା କହେଲ, ଆମେ ଦୁଇ ଜଣ ଯି କରି ପତି ପତ୍ନୀ କିନ୍ ଅଫିସ ଥି ଗୋଟେ ଲେଖା ପଢ଼ା କରିଥିଲୁ ବେଲ, ହେ ଲେଖା ପଢ଼ା ଖାଲି ମଜାକ ଥି କରିଥିଲ କି ଯଦି ସେ ତମକେ ହୁରୁଥିଲା କି ଠେସୁଥିଲା ବେଲେ ତମକେ ଯି କରି ସେ ଅଫିସ ଥି କହେବାର କଥା, ଲେଖା ପଢ଼ା କରିଛେଁ ଯେ ମୁଇଁ ହେ ଅଫିସ କେ ଯି କରି କହେସିଁ ବୋଲି କରି? ଯଦି ତମକେ ତ ଇଲଗେ ତମର ଏକା ଭୁଲ ଅଛେ, ହେତାର ଲାଗି ତମେ ଯି କରି କହି ନି ପାରି, ଡର ଲାଗଲା। ହେତାର ଲାଗି ଗୋଟେ କାମ କରାଯାଉ, ମୁଇଁ ଉଦଲିଆ ଭାଗି ଯାସି ବେଲ। ସବୁବେଲେ ମା ବାପାର ଅଶାନ୍ତି ଲାଗି କାନ୍ଦବି ତ ଦୁହି ଲୋକ କାଏଁ ଥିଲେ ମା ବାପା ମାନେ? ସାବିତ ତ କରିଦେଲ କିଏ ମା ଏ, କିଏ ବାପା ଏ ବୋଲିକରି, ଲେକିନ୍ ତମର ନୁ ମୁଇଁ ଗୋଟେ କଥା ଶିଖଲି, ତମର ନିଜର ଭୁଲକେ ଲୁକାବା ଲାଗି ତମର ଉପରେ ଏତ୍କି କନଫ୍ୟୁଜନ ରଖ କି ଯେ ଲୋକ୍ କହି ନି ପାରତ କି ବାବୁ, ତୋର ଭୁଲ ଅଛେ ବୋଲିକରି। क्या सोच है रे तेरी! बस कर रे, बस कर, बस। नहीं। ବାହାର ସେତ୍କି ଗଲେ, ଘରକେ ଆସ୍ଲେ ତାକର୍ ଜୀବନ ଧକ୍ କରସି। ମା ବାପା ଘରେ ଝଗଡ଼ା ଲାଗୁଥିବେ, ପିଟା ମରା ହେଇଥିବେ, ଘରକେ ଯାଏସୁଁ ବୋଲିକିରି ତାକର୍ ଜୀବନ କେନ୍ତା ହେଇଯାଏସି। ଏତ୍କି କଥା ପ୍ରକୃତରେ ଗୋଟେ ମା କହିପାରସି। ତମେ ପ୍ରୁଫ କରିଦେଲ କି ତମେ ନିଜର ଛୁଆ ମାନକେ କେତେ ଭଲ ପାଏସ ବୋଲିକରି। ଆମେ ବି ସମଝି ଗଲୁ, ଆର୍ ପୁରା ଓଡ଼ିଶା ବାଲେ ବି ଦେଖୁଛନ୍ ଆର୍ ସମଝୁଛନ୍। ଜିନ୍ ପ୍ରକାର କଥା ମାନେ କହୁଛ ଇ ଭିଡିଓ ତି, ପୁରା ଇମୋସନାଲ ହେଇକରି ଜିନ୍ କଥା ମାନେ କହୁଛ, ଇଏ କେ ସୂର୍ଯ୍ୟବଂଶୀ ପିକ୍ଚର ସୁଟିଂ କରୁଛୁ କେଁ? ତ। ତ ପରେ ଆସି ଥ। ହେଲେ ଏତ୍କି ରାତି ତମର ଦୁଦା ଭାଇ ଯେ କାଏଁ କାଜେ ତମର ସାଇଡ୍ ତି ବସିଛେ, ଟିକେ କହ ତ। ମୋର୍ ଜୀବନରେ ତାପନେ ଆସିଲେ, ମୋର୍ ଜୀବନରେ ତାପନେ ଆସିଲେ। ଏ ବୁଆ, ମୁଇଁ ଭାବୁଥିଲି ଇଟା ତୋର ଭାଇ କି ତୋର ଦୁଦା ଏ ବୋଲୁଥିଲି, ହେଲେ ଇଟା 3 ନମ୍ବର ତି ତୋର ଲାଇଫ ତି ଏଣ୍ଟ୍ରି ମାରଲା ଯେ ଇ ଲୋକ୍ କେଁ? ସବୁ ଖୁସ୍ ଦୁଃଖରେ ସାହା ହେଲେ, ଆର୍ କିଛି ଖୁସି ମିଲଲା ମତେ। ବୁଆ, ତୋକେ ଏତ୍କି ଖୁସି ମିଲଲା ଯେ ତୁଇ ନିଜର ଦୁଇଟା ଛୁଆକେ ଛାଡ଼ି କରି ଆସିଛୁ, ଆର୍ ଇମନ ସବୁ ଖୁସି ତୁଇ ହେଟାକେ ରାତ ଦିନ ଦଉଛୁ। खत्म। साला, हिंदुस्तान में जब तक सिनेमा है, लोग चूतिया बनते रहेंगे। ମୋର୍ ସବୁ ଦୁଃଖରେ ତାପନେ ସାହା ହେଇଛନ୍, କିଛି ହସାବାର୍ ଲାଗି ଚେଷ୍ଟା କରିଛନ୍। ଏନ୍ତା କହୁଛ କି ତମର ଦୁଇଟା ଛୁଆ ତମକେ ଟିକେ ବି ହସାବା ଲାଗି ଚେଷ୍ଟା ନାଇଁ କରୁଥି, ତମକେ ହସାବା ଲାଗି କୋସିସ୍ ନାଇଁ କରୁଥି? ଯଦି ତମର ମୁନୁଷ ତମକେ ଭଲ୍ ବି ନାଇଁ ପାଉଥି କି ତମକେ ହସାବା ଲାଗି କୋସିସ୍ ବି ନାଇଁ କରୁଥି, ହେଲେ ତମର ଦୁଇଟା ଛୁଆ ତମକେ ହସାବା ଲାଗି କୋସିସ୍ କର କି ଯଦି ସେମାନେ ହସତେ ବେଲେ ଆମକେ ବି ଟିକେ ସରଦା ଲାଗତା ବୋଲିକରି। ପହଲା ତ ମା ବୁଆର ଫର୍ଜ ଏ ଆମର୍ ଛୁଆ ମାନକେ ଭଲସେ ଦେଖ ରେଖ କରୁ ବୋଲିକରି। 9 ମାସ 10 ମାସ ନିଜର ଗର୍ଭେ ଧରିକରି ସେ ଦୁଇଟା ଛୁଆକେ ଜନ୍ମ କରିଥିଲ, ଏଛକେ 3 ନମ୍ବର ଲୋକ୍ ଲାଗି ସେ ଛୁଆ ଦୁଇଟାକେ ପାସରି ଗଲ। ତମେ ସୁନ ଭିଡିଓ ତି କହିଦେଲ କି ଇ ମୋକେ ସୁଖ ଦୁଃଖ ତି ସାଥ ଦଉଛେ ବୋଲିକରି। ଯଦି ଇ ଭିଡିଓକେ ତମର ଛୁଆ ମାନେ ଦେଖୁଛନ୍ ବେଲେ କାଣା ଭାବୁଥିବେ? ତୁଇ ଭାବୁଛୁ କି ମୁଇଁ ଗୁଟେ ଭଲ୍ କାମ କରିଦେଲି ବୋଲିକରି। ତ ଆଜିର ରୋଷ୍ଟ ଭିଡିଓ ଏତ୍କି ଥିଲା। ଭଲ୍ ଲାଗଲା ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଫିର୍ ମିଲବା ଆର୍ ଗୁଟେ ନୂଆ ରୋଷ୍ଟ ଭିଡିଓ ଥି। तब तक के लिए ବାଏ ବାଏ, ଟାଟା।